ଜୁହାର ସାଙ୍ଗମାନେ, ତ ଆଜକେ ଆମେ ଦେବଗଡ଼ର କେତେଟା ଜାଗା ଏକ୍ସପ୍ଲୋର କରମା। ତ ସାଙ୍ଗମାନେ, ଏଟା ଆମେ ବାହାରି ଗଲୁ। ଆଉ 2 ଦିନରେ ଯେନ୍ ପ୍ରକାର ପାଏନ୍ ବର୍ଷିଛେ ଯେ ଯେନ୍ ଦେଖବ ଟିପ୍ ଟିପ୍ କରୁଛେ ପାଏନ୍। ତ ଆମେ କୁଚିଣ୍ଡା ପଟୁ ହେଇକି ସିଧା ଏଖେନ୍ ଦେବଗଡ଼ ରାସ୍ତାକେ ଧରମା। ସେନୁ ଆମକୁ ଟିକେ ଭୋକ୍ ଲାଗିଥିସି ବେଲେ ଆମେ ବାଟେ ଅଟକି ଏଠାନେ ସିଙ୍ଗଡ଼ା ଟିକେ ଟିକେ ଖାଇଦେସୁ। ଏଠାନେ ପାଏନ୍ ବି ପୁରା ଜୋରସୋର ଟେ କୁଟି ଦେସି ଘାଏ। ଆଉ ବାଟେ ଗଲା ବେଲେ ଏନ୍ତା ଏନ୍ତା ନଜାରା ଦେଖବାର୍ କେ ମିଲୁଥାଏ। ପାହାଡ଼ ଆଉ ଯେନ୍ତି ଦେଖବ ଗ୍ରୀନ ଗ୍ରୀନ ଆଉ ପାହାଡ଼ ସାଙ୍ଗେ ପୁରା ବାଦଲ ପୁରା ଏନ୍ତା ଛିଏଁ ହେଇକରି ଯାଉଥାଏ। ସେନୁ ଗୁଟେ ଢାବା ନେ ଅଟକିକରି ଆମେ ଖାନା ନେଇଯିସୁ, କାଏଁଯେ କି ଆମେ ଖାବାର୍ ଲାଗି କିଛି ନି ଧରିଥାଏ। ସେ ଜାଗା ନେ ପହଞ୍ଚିକରି ଆମେ ଖାଇମୁ ବୋଲସୁ। ଆଉ ସେନୁ ଆମେ ପାହାଡ଼ ଚଘବାର୍ ଆରମ୍ଭ କରିଦେସୁ। ଆଉ ପାହାଡ଼ ଚଘଲା ବେଲେ ସିଧା ସରଗ କେ ପହଞ୍ଚି ଗଲେ ଲେଖେ ଲାଗୁଥାଏ। ସେନୁ ଗୁଟେ ଛୋଟ ୱାଟର କ୍ରସିଂ ଟେ ପଡସି, କିନ୍ତୁ ଇ ୱାଟର କ୍ରସିଂ ଆମକୁ ଗଧି ଦେସି। ଆମର ଗାଡ଼ିଟା ଫସି ଯିସି ସାଙ୍ଗମାନେ, ତ କେନ୍ତା ବାହାର କରୁଛୁ ଦେଖ। ତ ଆମର ଗ୍ରୁପ ଥି କେତେଟା ବାହୁବଲି ମାନେ ଥିସନ୍, ପୁରା ଗାଡ଼ି କେ ଉଚି କରି ଟେକି ଦେସନ୍। ଆଉ ଇନେ କେତେଟା ଲୋକାଲ ଲୋକ୍ ବି ଥିସନ୍, କିନ୍ତୁ ଆମର କିଛି ହେଲ୍ପ ନି କରନ୍। ତ ଏତ୍କି ବେଲେ ହେଇଗଲାନ, ଆମେ କେନିକି ଯାଉଛୁ ନୁହେଁ କହେ, ଆମେ ଯାଉଛୁ କୁଣ୍ଡୁରୁ ୱାଟରଫଲ୍, ଯେନ୍ଟା କି ଅଛେ ଦେବଗଡ଼ ଟାଉନ ନୁ ମାତ୍ର 28 କିଲୋମିଟର ଦୂରେ। ଆଉ ଇଟା କାଏଁଥି ଲାଗି ଫେମସ ଅଛେ, ଯାଉଁ ଟିକେ ଆଗକେ ଯାଉଁ ଦେଖମା। ତ ମନସୁନ ସିଜନ ଚାଲିଛେ, ଆଉ ପାଏନ୍ ବି ପୁରା କେତନି କେତେ ଆସୁଛେ, ଆଉ ଆମର ସାଙ୍ଗମାନେ ପୁରା ଫୁଲ ଏନ୍ଜୟ କରି କରି ଯାଉଛନ୍। ଆଉ ଆମେ ଫାଇନାଲି ପହଞ୍ଚି ଯାଇସୁଁ କୁଣ୍ଡୁରୁ ୱାଟରଫଲ୍। ଆଉ ଏଠାନର ମୁଖ୍ୟ ଆକର୍ଷଣଟା ଯେନ୍ଟା କି ହଉଛେ, ମାନେ ଗୁମ୍ଫା ଭିତରୁ ଏନ୍ତା ପାଏନ୍ ପଡିକିରି ଆଉଛେ, ଆଉ ଏନ୍ତା ଗୋଲ ହେଇକିରି ଅଛେ, ଆପଣ ମାନେ ଦେଖି ପାରୁଥିବେ। ଆଉ ଇନ ନଜାରା ଯିଏ ଆସିଛେ ସେ ଜାନିଛେ। ତ କୁଣ୍ଡୁରୁ ୱାଟରଫଲ୍ ନେ ଆଉ କାଣା କାଣା କରସୁଁ, ଆଉ ଗୁଟେ ପାର୍ଟ ନେ ଦେଖମା।